ମ୍ୟାଡାମ, ଛେରଛେରାର ଅର୍ଥ କାଣା ସମ୍ବଲପୁରୀରେ? ଗୀତାଞ୍ଜଳି ପଟେଲ ଆସିଛନ୍ ବଲାଙ୍ଗୀରନୁ। ଏ ମା କେଁ କରେ ଶଗଡ଼, ଏ ମା କେଁ କରେ ଶଗଡ଼। ଆହା! ଏ ମା କେଁ କରେ ଶଗଡ଼। ଶଗଡ଼ ମଟର, ଏ ଛୁକୁ ଛୁକୁ ଚାଲେ ରେଲ ଗାଡ଼ି ହୋ। ଆମେ ଟିଟଲାଗଡ଼ର ମଧୁମାଳତୀ, ଆଗୋ ଆମେ ଟିଟଲାଗଡ଼ର ମଧୁମାଳତୀ। ଏ ମା କେଁ କରେ ଶଗଡ଼, ଆହା, ଗଡ଼ ଗଡ଼ ମଟର, ହେ, କେଁ କରେ ଶଗଡ଼, ଗଡ଼ ଗଡ଼ ମଟର। ଏ ମା ଛୁକୁ ଛୁକୁ ଚାଲେ ରେଲ ଗାଡ଼ି ରେ। ଏ ମା, ଆମେ ତ ଟିଟଲାଗଡ଼ର ମଧୁମାଳତୀ। ଆରେ ତମେ ଟିଟଲାଗଡ଼ର ମଧୁମାଳତୀ। ନାରେ ମକର। ଏ ମା ବଲାଙ୍ଗୀରରୁ ଆସିଛନ୍, ସମ୍ଭଲ ତୁମେ। ହଁ, ଠିକ୍ ଅଛେ। ବଏଲେ ମୋର୍ନୁ ଟିକେ ଷ୍ଟାର୍ଟ କରୁଁ, ହେଲା? ମୋର୍ଟା ତ ଜାନିଛ। ସାର୍, ଠିକ୍ ଅଛି। ଲାଷ୍ଟରେ ମୁଇଁ ଏନ୍ତା ହେଇଗଲି ନ ଯେ, ଲାଷ୍ଟ ଯେନ୍ ସିଜନ ଆଇଲେ ପାଣିନି ସାର୍ଙ୍କର କ୍ୱେଶ୍ଚନ ବୋଲେ ହେଟା ମାଇନସ୍ କରିଦିଅ ରେ ବୋଲବେ, ହେଟା ନାଇଁ କହିପାରୁ ବୋଲବେ। କିନ୍ତୁ ନାଇଁ, ଆମେ ଚାହୁଁଛୁଁ ଯେ ପଶ୍ଚିମ ଓଡ଼ିଶାର ଢଗ, ଢମାଲି, ବଖାନି ଆମେ ସମସ୍ତେ ଜାନୁ। ଆମର ଯେନ୍ ନେକ୍ସଟ ଶୋ ବି ଆଉଛେ ପାଣିନି ପ୍ରାଜ୍ଞ ଗାଁ ନେଟୱାର୍କ, ହେନେ ବି ଆମେ ଗାଁ ଆଉ ସହରର ଜିନିଷ ମାନେ ପଚରାମୁ। ଖାଲି ଗାଁ ନାଇଁ ପଚରାମୁ, ଗାଁ ଲୋକେ ସହର ଜିନିଷର ଜିନିଷ ଜାନବେ, ସହର ବାଲେ ଗାଁ ଜିନିଷ ଜାନବେ। ଆମେ ଇଣ୍ଟରାକ୍ସନ କରମୁ ପାଣିନି ପ୍ରାଜ୍ଞ ଗାଁ ନେଟୱାର୍କ ନଭେମ୍ବର 17ରେ। ତ ସେଥିର୍ ଲାଗି ଆମେ ସେ ଜିନିଷ ମାନେ ପଚରାଉଛୁ, ଡରବାର କିଛି ନାଇଁ ନ। ନାଇଁ ଜାନବାର ଅଛେ, ନାଇଁଲେ ଜାନମା। ବହୁତ ଲୋକ କମେଣ୍ଟରେ ଲେଖସନ୍, ଫେର୍ ଜାନସନ୍ ଆନ୍ସର ଆମେ କହିଦେସୁଁ। ମୋର୍ କ୍ୱେଶ୍ଚନ ହଉଛେ, ତଲବଡ଼ଟା ଖସୁଛେ, ତଲବଡ଼ଟା ଖସୁଛେ, ଉପର ବଡ଼ଟା ହସୁଛେ। ତଲବଡ଼ଟା ଖସୁଛେ, ଉପର ବଡ଼ଟା ହସୁଛେ, ମଝିର ବଡ଼ଟା ବୋଲୁଛେ, ର ର ରେ ବେଟା, ତୋର ଦିନ କାଲ ଆସୁଛେ। ଏଟାର ଅର୍ଥ କାଣା? ହଁ ସାର୍, ଏଟା ହଉଛେ ଯେ, ତାର ମାନେ, ବୁଝାବାର୍ ଲାଗି ଗଲେ, ଆମର ଗୁଟେ ପିଢ଼ି ଯାଉଛନ୍, ନୂଆ ପିଢ଼ି ଆସୁଛନ୍। ମଝି ଯେ ଅଛନ୍, ସେ ବର୍ତ୍ତମାନର କାଳ। ସେ ତାର ମାନେ କହୁଛନ୍ ଯେ, କାଏଁ ହେସି କି ଯେତେବେଲେ ବୁଢ଼ା ବୁଢ଼ୀ ହେଇଯାଏସନ୍, ଆମର ଆସନ୍ତା ପିଢ଼ି ଆମେ ବି ହେଇପାରୁ, ବହୁତ ଟିକେ ସେମାନକେ ନେଗ୍ଲେକ୍ଟ କରସୁଁ ଆମେ। ବେଲେ ତାଙ୍କର ବୁଝବାରେ ଟିକେ ପ୍ରୋବ୍ଲେମ୍ ହେବା, ଶୁନବାର୍ ଲାଗି ପ୍ରୋବ୍ଲେମ୍ ହେବା, ଦେଖବାର୍ ଲାଗି ପ୍ରୋବ୍ଲେମ୍ ହେବା। ବେଲେ ସେମାନକେ ଟିକେ ଆମେ ସବୁଆଡ଼େ ଟିକେ ର ଚୁପ ଟିକେ, ତୁଇ କେନ ସବୁ ଜାନିଛୁ, ଆମର ତୁଇ ନି ଜାନୁ ଇ କଥା, ଏନ୍ତା ତାର ମାନେ କହୁଁ। ବେଲେ ସେ ଟାଇମ୍କେ ସେ ଭାବନାଟା ଆଏସି ଯେ ଉପର ବଡ଼ଟା ଖସୁଛେ, ତଲ ବଡ଼ଟା ହସୁଛେ, ର ରେ। ନାଇଁ, ହେନେ ଆଉ ଟିକେ ହେଟା କ୍ଲିୟର କର। ଉପର ବଡ଼ଟା ଖସୁଛେ, ହେଲା? ତଲ ବଡ଼ଟା ଖସୁଛେ, ତଲ ବଡ଼ଟା ଖସୁଛେ, ଉପର ବଡ଼ଟା ହସୁଛେ। ମଝି ବଡ଼ଟା ବୋଲୁଛେ, ର ର ରେ ବେଟା, ତୋର ଦିନ କାଲ ଆସୁଛେ। ବୋଲେ ଯେତେବେଲେ ଆମେ ଇଟା ବୃଦ୍ଧ, ଶିଶୁ, ତାପରେ ଯୁବକ, ବୃଦ୍ଧ ଅବସ୍ଥାକେ, ତିନିଟା ଅବସ୍ଥାକେ ବୁଝାମା, ସେତେବେଲେ ଅନ୍ୟ ଜଣକେ ହସୁଛେ, ସେ ତଲରଟା କହୁଛେ ଯେ ନାଇଁ, ନାଇଁ, ତୋର ଦିନ କାଲ ବି ଆସୁଛେ। ତୁଇ ନାଇଁ ହସ୍, ଏମାନଙ୍କୁ ଦେଖିକି ତୁଇ ନାଇଁ ହସ୍, ତୋର ଦିନ କାଲ ବି ଆସୁଛେ ବୋଲୁଛେ। ଓକେ, ବଢ଼ିଆ। ନେକ୍ସଟ। ମ୍ୟାଡାମ, ଛେରଛେରାର ଅର୍ଥ କାଣା ସମ୍ବଲପୁରୀରେ? ଛେରଛେରା ଯେନ୍ଟା ଆମର ଗୁଟେ ବହୁତ ପୁରୁଣା କାଳରୁ ଚାଲି ଆଇଛେ, ଏଇଟା ଫୁସ୍କୁନି ଟାଇମରେ ହେସି। ହଁ। ଫୁସ୍କୁନି ଟାଇମରେ, ତାମାନେ ଛୁଆନୁ ବୁଢ଼ା ତକ, ବୁଢ଼ା ତ ନାଇଁ, ଛୁଆରୁ ଯୁବପିଢ଼ି ତାମାନେ ଗୁଟେ ମଜାକ ହିସାବେ, ଗୁଟେ ଭୁଗା ଟୁକାଟେ ଧରିକି। ନାଇଁ, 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 ଛେରଛେରା କାଣା ଆମେ ନାଇଁ କ୍ୱେଶ୍ଚନ କରବା। ଛେରଛେରାର ସମ୍ବଲପୁରୀ ଅର୍ଥଟା କାଣା? ଛେରଛେରା ତ ସମ୍ବଲପୁରୀ, ତାମାନେ ପ୍ରତ୍ୟେକ ଘରକେ କିନ୍ଦ୍ରିବାଟା ସେଟା ଛେରଛେରା। ନାଇଁ, ନାଇଁ। ଗୁଣା ଦେବା। ଛେରଛେରା ତ ସେଟା ଫୁସ୍କୁନି ଟାଇମରେ ଯେନ୍ ମାଗସନ୍ ଘର ଘର। ହଁ, ସେଟାକେ, ସେଟା ସେ ଆପଣ ଏଟା ବୁଝଉଛନ୍, ସେ ସିଚୁଏସନ କେନ୍ତା ଆସି, କାଣା ପର୍ବ ଆସି ସେଟା। ଛେରଛେରାର ଆକ୍ଚୁଆଲ ସମ୍ବଲପୁରୀ ଶବ୍ଦଟା କାଣା? ଛେରଛେରା ବେଲେ ଆମେ ଯେନ୍ ସେ ସକାଳ ବେଲେ ଉଠିକି ଯେନ୍ ଛେରା। ନାଇଁ, ନାଇଁ, ନାଇଁ। ତାର ଆନ୍ସର ହଉଛେ, କହିଦଉନ୍ ମ୍ୟାଡାମ। ସୁଖବାସୀକେ ଅରନ୍ ଦାନ। ସୁଖବାସୀକେ ଅରନ୍ ଦାନ। ତାର ଛେରଛେରାର ପ୍ରକୃତ ମାନେ ହଉଛେ ସୁଖବାସୀକେ ଅରନ୍ ଦାନ। ହଁ ସାର୍, ଏଟା ବି ହେସି ବେଲେ ସେ ଫୁସ୍କୁନି ଟାଇମକେ ସବୁ। ହଁ। ସମସ୍ତଙ୍କୁ ଦେସନ୍। ସେତେବେଲେ ଯେତେବେଲେ ଧାନ ଧୁନା ହେଇଯାଇଥିସି, ସେତେବେଲେ ସୁଖବାସୀକେ ଅରନ୍ ଦାନ। ଛେରଛେରା ପାଲନ ହେସି। ଓକେ। ମୋର୍ କ୍ୱେଶ୍ଚନଟା ହେଲା କି ଶଲା ବୁଢ଼ା ଯେନ୍ ଫିଲ୍ମ, ଶଲା ବୁଢ଼ା ଫିଲ୍ମ ଦେଖିଥିବେ ଆପଣ ନିହାତି ଭାବେ। ଶଲା ବୁଢ଼ା ଫିଲ୍ମର ମୁଖ୍ୟ ନାୟକଙ୍କର ନାଁ କାଣା ଆଉ ସେ କେନ୍ ଜାଗାର ଆନ୍? ସେ ଅଟଲ ବିହାରୀ ପଣ୍ଡା ଆଉ ମତେ ଲାଗୁଛେ ସୋନପୁର ହିଁ। ହଁ, ସୋନପୁରର କେନ୍ ଜାଗା? କେନ୍ ଜାଗା ତ? ଆକ୍ଚୁଆଲ। ମାନେ କେନ୍ ବ୍ଲକ? ସୋନପୁର ତ ଜିଲ୍ଲା। ପାଖାପାଖି ଅଛନ୍। ଆକ୍ଚୁଆଲି ବିନକା। ବିନକା। ହଁ, ଭାବୁଥିଲେ ବୋଲେ ଆସୁଥିଲା ଦିମାଗକେ। ଅଟଲ ବିହାରୀ ପଣ୍ଡା, ବିନକା, ସୋନପୁରର। ଆଚ୍ଛା, ସିଙ୍ଗିଂ ହେଲା, ସିଙ୍ଗିଂ ଲେଖିଛ। ମଲି ଫୁଟି।